ମାନେ ଏନ୍ତା କାମ କରବେ ବୋଲି ଭାବି ନାଇଥି। ଜୁହାର ଜୁଇ ମା ମାଣିକେଶ୍ୱରୀ। ମୁଇଁ ବି ଭଲ୍ ଅଛେଁ, ସବୁ ଲୋକ୍ ଭଲରେ ଥିବେ। ଆର୍ ଗୁଟେ ନ୍ୟୁ ବ୍ଲଗ ରେ ଆପଣ ମାନକେ ସ୍ୱାଗତ। ମୋର୍ ବାର୍ଥଡେ ସେଲିବ୍ରେସନ ଲାଗି ଇମନେ କେକ୍ କିଣବାକେ ପଲେଇ ଆସଲେ। ଇମନେ କେକ୍ କୁଗା ବି ବାଛି ଦି ସାରଲେ ନା। ଇମନକେ ଦେଖ, କେନ୍ ଡୁଙ୍ଗୁର ଚଗଲା ପୁରା ଲାଇନ ଲାଇନ କରି ବସି। ଆମର୍ ସିଷ୍ଟମ ଭାଇ ପୁରା ଜୋଶ ରେ ଅଛି। ଇ କେକ୍ ନେବାଟା ହେଲା ଫିକ୍ସ। ଇ କେକ୍ ନେ ମୋର୍ ନାଁ ଲେଖୁଛନ୍, ପୁରା ଦିଶୁଛେ ଝିକ୍ ଝିକ୍। କେକ୍ କୁଗା ନେ ନାଁ ବି ଲେଖି ଦି ସାରଲେ ନା। ତାପରେ ଇଟା ମିକ୍ସଚର କିଣୁଛୁଁ। ତାପରେ ଇଟା ଆମେ ମିଠା ଗୁଟେ କିଲୋ ମାଗୁଛୁଁ। ଇଟା ଗୁଟେ ମିଠା ଦେଲା କି ସବୁ ପିଲା କେନ୍ତା କରି ଭାଗ ବଟା କରି ଖାଉଛନ୍ ଦେଖ। हाय हाय, इतना सुकून। ଫାଇନାଲି ଆମର ମିଠା ମୁଠି ବି ତୁଲି ଦି ସାରଲେ ନା। ବାର୍ଥଡେ ସେଲିବ୍ରେସନ କରବ ଆର୍ ଥଣ୍ଡା ନାଇଁ ନେଲେ କେନ୍ ମଜା? ସବୁ ଜିନିଷ କିଣି କୁଣା ସାରଲା ପରେ ଇଟା ସବୁ ଲୋକ୍ ବାହାରି ଯାଉଛୁଁ। ଆମର କେକ୍ ଅର୍ଡର ଏନ୍ତା କରି ଯାଉଛୁଁ ଯେ ଲୋକ୍ ମାନେ ହାଫ୍ ଖାଇ ଦଉଛନ୍। ଆମେ ଇଟା କେକ୍ କାଟବା ଲୋକେସନ କେ ପଲେଇ ଆସଲୁ। ସବୁ ପିଲା ଆସଲା କି ଇଟା କେକ୍ କୁଗା ରେଡି କରୁଛୁ କାଟବା କାଜେ। ତାପରେ ଇଟା ଦେଲେ ମକେ ଚକୁ କେକ୍ କାଟବା କେ। ଏନ୍ତା ଇଟା ଉଟି ଦି କରି କେକ୍ କାଟବାଟା ମଜା ଗୁଟେ ଅଲଗା ଏ। ଚାଲ, ମୁଇଁ କେନ୍ତା କରି କେକ୍ କାଟୁଛେଁ ମ୍ୟୁଜିକ ସାଙ୍ଗେ। କେକ୍ କୁଗା ବି କାଟି ଦି ସାରଲୁ ନା। କେକ୍ କାଟି ସାରଲେ କାଣା ମନେ ହେସି ଜାନିଛ? ଇଟା ସବୁ ମିକ୍ସଚର ଫିକ୍ସଚର, ଥଣ୍ଡା ଥଣ୍ଡି ପିଆ ପୁଇ ଚାଲିଛେ। क्या बोला तूने? କେକ୍ କୁକି କାଟି କୁରା ସାରଲା ପରେ ଇଟା ସବୁ ବାହାରି ଯାଉଛନ୍ ଘର ଘର କେ। ମୁଇଁ ବି ଥଣ୍ଡା ଧରି କରି ଇଟା ବଡ଼ମା ଘର ପାଖେ ପଲେଇ ଆସଲି। ମୋର୍ ବଡ଼ମା, ମୋର୍ ନାନୀ ମନକେ ସବୁ ଇଟା ଥଣ୍ଡା ଦେଲି। ଇ ମୋର୍ ବାର୍ଥଡେ ଭିଡିଓ ନେ ଏତକି, ଆର୍ ଗୁଟେ ଭିଡିଓ ନେ ଦେଖା ହେମା। ବାଏ ବାଏ।